ହାଏ ଫ୍ରେଣ୍ଡ, ଗୁଡ୍ ଇଭିନିଂ। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ ବଢ଼ିଆ ଥିବେ। ଆମେ ବି ଭଲ୍ ଅଛୁଁ। ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ ଆମର ଚ୍ୟାନେଲ୍ ସସ୍ମିତା ସମ୍ବଲପୁରୀ ବ୍ଲଗ୍‌କେ, ବହୁତ ସାରା ସ୍ୱାଗତ ଫ୍ରେଣ୍ଡ। ତ ଆଜିକା ମୁଇଁ ଭାବୁଥିଲି ବ୍ଲଗ୍ ନାଇଁ ବନେନା ବୋଲି, ଆଜିକା କିନି ବହୁତ ଲେଟ୍‌ରେ ହରବର ତରବରରେ କାମ କଲି ବେଲେ ହେଥିଲାଗି ବ୍ଲଗ୍‌ଟା ଆଜିକା ନାଇଁ ଷ୍ଟାର୍ଟ କରିଥେନ। ଆଉ ଇହାଦେ ଟାଇମ୍ ହେଇଗଲାନ 5, ଆଉ ମୁଇଁ ରନ୍ଧାବଢ଼ାଟା ଅଲରେଡ଼ି ସବୁ ସରି ସାରିଲାନ ମୋର୍। ଆଉ ଖାଲି ଜଷ୍ଟ ମିଲମିକର ଖାଲି ଆନବେ, ତ ମିଲମିକର ମାଂସ ହେ, ମିଲମିକର ନୁହେଁ, ମିଲମିକର ବଇନ ଅଛେ, ମିଲମିକର ନୁହେଁ, ସେ ମାଂସ ଆନବେ, ସେକେଣ୍ଡ ମାଂସ। ତ ଇହାଦେ ଆନବେ ରାନ୍ଧମି। ତ ସେଥିର୍ଲାଗି ନି ମୁଇଁ ମସଲା କଷି ସାରିଲିନ, ଆଉ ବେଡ୍ ବି ଦେଖୁନ୍ ଦୁଇ ପହରା ଶୁଇଥିସୁଁ, ଦୁଇ ପହରା ବେଲେ କାଣା କି 12 ବଜେ ଟାଇମ୍‌କେ ଟିକେ ଉଣ୍ଡିସୁଁ। ତ ମୁଇଁ ତ ଉଣ୍ଡିଥିସିନି, ଆଉ ଆଜିକା ଥିଲା ବାବୁ ବହୁତ ମସ୍ତି କରୁଥିଲା, ତ ତାର୍ ସାଙ୍ଗେ ଆମେ ଶୁଇଥିନୁ, ବହୁତ ମଜା ଲାଗଲା। ତ ହେଥିର୍ଲାଗି ମୁଇଁ ଆଜିକା ବ୍ଲଗ୍ ନାଇଁ ବନେଇନ, ତାହାକେ ଦେଖୁଥିନି। ଆଉ ଆମ ଘରେ ଚାଲୁଥିଲା ଧାନ୍ ସିଝା। ତ ଧାନ୍ ସିଝାଟା ତ ଜାନିଛନ୍, ସମକର ଘରେ ବିଜି ଥିସନ୍, ତ ହେଥିର୍ଲାଗି ମୋର ବି କାମ ପଡ଼ିଗଲା, ତ ମୁଇଁ ନାଇଁ କରିପାରିଲି। ତ ଇହାଦେ ଚାଲୁନ୍ ଯିମା ରନ୍ଧା ଘରକେ, ଆଉ କାଣା କାଣା ରାନ୍ଧିଲିନ ଦେଖିନେମି। କାଣା କାଣା ବେଲେ କାଣା କି ମୁଇଁ ରାନ୍ଧିଛେ, ଦାଏଲ୍ ରାନ୍ଧିଛେ ଆଉ ଭାତ୍ ରାନ୍ଧି ସାରିଲିନ, ଆଉ ନୂଆ ଗଞ୍ଜରେ ଆଜିକା ମୁଇଁ ରାନ୍ଧଲି। ତ ଆନିଛନ୍ ଗଞ୍ଜ, ଆଉ ଆମର ଦେଖୁନ୍ ଧାନ୍ ପିସା ତାର ମାନେ ଆରମ୍ଭ ହେଇଗଲାନ। ତ ବାହାରକେ ଯାଇକି ଦେଖାମି, ଫିର୍ ବି ଟିକେ କ୍ୟାମେରାରେ ଦେଖେଇ ଦେଇସି, ଧାନ୍ ପିସୁଛନ୍ ଦେଖୁନ୍। ତ ମୁଇଁ ଯେତେଟା ଭଟାକେ ଇହାଦେ ଯିମି ନିକେ ବାହାରକେ ବୋଲୁନ୍ ତ ଦେଖାମି। ଆଉ 5 ହେଇଗଲାନ ଟାଇମ୍‌ଟା, ଆଉ ପୁରା ବେଲ୍ ବୁଡ଼ି ଗଲାନ। ଧାନ୍ କିନି ଆଜିକା ତିନ୍ ଗଞ୍ଜ ସିଝାଲେ, ଆଉ ନାଇଁ ସିଝେଇନ। ବାକି ଏଟା ଦେଖୁନ୍ ପୋଲ୍ କେତେଟେ ଧାନ୍ ବାହାରିଛେ। ତ ସିଆଡ଼େ ପୋଲ୍ ଅଛି, ଇଆଡ଼େ ଧାନ୍, ତ ଦେଖିନେ ଦେଖିବେ। ତ ଧାନ୍ ଦେଖୁନ୍ ଏଟା ବୁତରା ହେଇକିରି ରଖା ହେଇଛେ, ତାର୍ ମାନେ ନାଇଁ ସିଝେଇ ପାରା ବେଲେ, ତ ବେଶୀ ହେଇଗଲା ବେଲେ ହେଥିଲାଗି ନାଇଁ ସିଝେଇନ ବୋଲୁନ୍ ତ ଏତ୍କି ରଖିନେଇଛନ୍। ଆଉ ସେ ସାଇଡ୍‌କେ ଦେଖୁନ୍ ପୋଲ୍ ପୁରା ହେ ସାଇଡ୍‌ରେ କେତେଟେ ଅଛେ, ଚେୟାରର ସେ ପଛଆଡ଼େ ନାଇଁ କେଁ ଏଟା ପୋଲ୍ ଅଛେ। ତ ପୋଲ୍ କିନି ବହୁତେ ବାହାରିଛେ ଧାନ୍, ଯଦି ଏନ୍ତା ମିସିରେ ପିସେଇଦେଲେ ନାଇଁ ବହୁତେ ପୋଲ୍ ଯାଉଛେ। ଆଉ ସନ୍ଧ୍ୟା ଟାଇମ୍ ହେଇଗଲାନ, ବେଲ୍ ବି ବୁଡ଼ି ଗଲାନ, ପୁରା ଦେଖୁନ୍ କେନ୍ତା ଲାଗୁଛେ ଗୁଟେ। ବେଲ୍ ବୁଡ଼ଲେ ଗୁଟେ ଅଜବ ଲାଗ୍ସି। ଆଉ ବାବୁମାନେ ସ୍କୁଲରୁ ଆସି ସାରିଲେ, ତାଙ୍କ ଟିଫିନ୍ ପତର ସବୁ ସାଫ୍ କଲି, ବୁଟ୍ ବୁଟା ସବୁ ଥୁଇଲି ବୋଲୁନ୍ ତ। ଆଉ ବାବୁମାନଙ୍କୁ କହିଲି ଟ୍ୟୁସନ୍ ଯିବା ଲାଗି, ବଲ୍ ଖେଲ୍ ଚାଲିଛେ ବେଲେ କିନି ସେମାନେ ଟ୍ୟୁସନ୍ ନାଇଁ ଯାଉଁ ବୋଲଛନ୍। ବେଲେ ମୁଇଁ ବୋଇଲି କି ଟ୍ୟୁସନ୍ ନାଇଁ ଯିବ ବେଲେ ବାବୁ ହେବା କେଁ, ତୁମେ ହେନ୍ତା କହେବ ଯେ ହେବା କେଁ ବେଲେ ସେମାନେ ଫେର୍ ଦୁଇ ଭାଇ ବୁଝଲେ। ତ ତାର୍ ବାପା କହିନେଇଥିଲେ ନାଇଁ ଯିବ ବୋଲିକିରି, ଧାନ୍ ପିସାମେ ହେ ବାବୁ ନାଇଁ ଯିବ ବୋଲିଥିଲେ, ସେ ଦୁଇ ଭାଇ ନାଇଁ ଯାଉଁ ବୋଲୁଥିଲେ। ତ କେଭେ ବି ନାଇଁ କହିତେ, ଫାର୍ଷ୍ଟ ଟାଇମ୍ ଆଜିକା ପଢ଼ି ନାଇଁ ଯାଏ ବୋଲିକି ମତେ ବହୁତ ଖରାପ ଲାଗଲା। ତ ବାବୁମାନଙ୍କୁ କହିଲି, ତୁମେ ଛୋଟ ଦିନେ ହେନ୍ତା ନାଇଁ କହିବ ବାବୁ, ଇହାଦେ ପଢ଼ି ନାଇଁ ଯା ବୋଲିକି କହୁଛ ବୋଲିକିନା ସେମାନେ ହଁ ମମି ଯିମୁ ବୋଇଲେ, ଆଉ ସେ ଦୁଇ ଭାଇ ଯାଇଛନ୍ ପଢ଼ି। ଆଉ ତାହାକୁ ମୁଇଁ 10 ଟଙ୍କା ଲେଖା ଦେଇ ନେଇଛେ, କାଣା କାଣା ଖାଇବ ବୋଲି। ଘରେ କିଛି ନାଇଁ ବନେଇଥେ, ଖାଲି ଜଷ୍ଟ ଚନା, ତାର୍ ମାନେ ସେ 5 ଟଙ୍କିଆ ପ୍ୟାକେଟ୍ ନାଇଁ କେଁ, ହେଟା ଆନିଥିଲି ପରା, ହେଟାକେ ଦେଇନେଇଥିଲି, ଛୁଆମାନେ ଖାଇଥିଲେ। ଆଉ ଇଆଡ଼େ ଦେଖୁନ୍ ନୂଆ ଗଞ୍ଜରେ ରାନ୍ଧା ହେଇଛେ ଭାତ୍। ତ ଇ ଗଞ୍ଜଟା ନାଇଁ କେଁ ବହୁତ ସୁନ୍ଦର ଦିଶଛେ। ତ ଆପଣମାନଙ୍କୁ ବ୍ୟାକ୍ ସାଇଡ୍ କ୍ୟାମେରାରେ ବି ମୁଇଁ ଦେଖେଇନେମି। ଆଉ ଇଆଡ଼େ ମୁଇଁ ଗରମ ପାନି ଟିକେ କରିଛେ। ତ ଏଇଟା ଗରମ ପାନି କରିଛେ, ମିଲମିକର ଯେତେବେଳେ ଆନବେ ନାଇଁ କେଁ, ତାର୍ ମାନେ ସେକେଣ୍ଡ ମାଂସ, ତ ଏଟାକେ ଆନଲେ ରାନ୍ଧମି। ଆଉ ଇଆଡ଼େ ମସଲା ବି ଦେଖୁନ୍ କଷି କରିନି ରଖି ସାରିନ, ଖାଲି ଆନଲେ ଦେମି। ଆଉ ଚାହା ପାନିଟା ତ ସବେ ତ ପିଇ ସାରିଲିନ ଏତେ ବେଲେ, ଆଉ ଚାହା ପିଆ ନାଇଁ ଥାଏ। ଆଉ ସିଆଡ଼େ ଅଛେ ଦାଏଲ୍ ଟିକେ, ଦାଏଲ୍ ବନେଇଛେ, ତ ମୁସୁରୀ ଦାଏଲ୍ ଲଗେଇଥିଲି, ତ ଦାଏଲ୍ ରାନ୍ଧିଛେ। ତ ଆପଣମାନଙ୍କୁ ମୁଇଁ ବ୍ୟାକ୍ ସାଇଡ୍ କ୍ୟାମେରାରେ ଦେଖିନେସି କାଣା କାଣା ରାନ୍ଧିଛେ ଯେ। ମସଲା ପୁରା କିନି ବାଟି ବୁଟାକି ସବୁ ଟମାଟର ଫମାଟର ଦେଇକିରି ପୁରା ମସ୍ତ କଷି ସାରିନ। ଖାଲି ଇଟା ଆନଲେ ମିଲମିକର ତୁ ଦେମି, ଛାନିକି ଦେମି ବୋଲୁନ୍ ତ, ମତେ ଛାନଲେ କି ଭଲ୍ ଲାଗ୍ସି। ତ ଆମ ଘରେ ସମସ୍ତେ ଛାନଲାଟା ଏକା ପସନ୍ଦ କରସନ୍। ଛାନି ନେମି ଆଉ ଦେମି। ହେଥିଲାଗି ମସଲା କଷି ନେଇଛେ, କେତେବେଲେ ହେବା କେତେବେଲେ ନାଇଁ ବେଲେ ଆଉ କରିନେଲେ କି ହେଲା। ଧାନ୍ ପିସୁଛନ୍ ବେଲେ ଇହାଦେ ଘରେ ମିଲମିକର ନାଇଁନ। ତ ଆମର ଯେନ୍ ମାସିକିଆ କିରାନା ସାମାନ ଆନସୁ ନାଇଁ କେଁ, ହେତୁ ନା ଆନି ଏଥର ପାସରି ନେଲି ବୋଇଲେ ତାର୍ ବାପା। ତ ନା ଆନି, ହେଟା ଗରମ ପାନି ଦେଖୁନ୍ କରିଛେ, ହେଟା ମିଲମିକର ତାର୍ ମାନେ ବୁତରାବାର୍ ଲାଗି। ଆଉ ଇଆଡ଼େ ଦାଏଲ୍, ମୁସୁରୀ ଦାଏଲ୍ ରାନ୍ଧିଛେ ବୋଲୁନ୍ ତ, ପୁରା ଦେଖୁନ୍ ଇହାଦେ ଜଷ୍ଟ ରାନ୍ଧି ସାରିଲି। ଆଉ ଓହ୍ଲେଇ କରି ଯାଇଛେ, ହେଥିର୍ ଲାଗି ପୁରା ଗରମ ହାୱା ଆଉଛେ। ତ ଦାଏଲ୍ ବି ମୁସୁରୀ ଦାଏଲ୍ଟା ନାଇଁ କେଁ ପୁରା ଜଲ୍ଦି ହେଇଯାଏସି, ଜଲ୍ଦି ପୁରା ସରିଯାଏସି। ଆଉ ଇଆଡ଼େ ନୂଆ ଗଞ୍ଜରେ ରନ୍ଧା ହେଇଛେ ଭାତ୍। ତ ଇ ଗଞ୍ଜଟା ନାଇଁ କେଁ ବହୁତ ସୁନ୍ଦର ଦିଶଛେ, ମତେ ତ କେତନି ପସନ୍ଦ ଲାଗଲା ଇ ଗଞ୍ଜ। ତ ଏଇଟା ତାର୍ ବାପା କାଲିକା ଆନିଥିଲେ, ତ କାଲିକା ତ ନାଇଁ ରାନ୍ଧି, ଆଜିକା ରାନ୍ଧନୁ। ତ ବାକି ବେଶୀ ଟିକେ ବଡ଼ ହେଇଯିବା, ତାର୍ ମାନେ ଗାଁକୁ ଆସଲେ ବହୁତ ବଢ଼ିଆ ହେବା। ତ ହେଥିର୍ ଲାଗି ମୁଇଁ ବଡ଼ ଗଞ୍ଜଟେ ଆନି ପକାବ ବୋଲି। ଏଇଟା କିନି ବହୁତ ମୋଟା ଅଛେ, ଆଉ ତାର୍ ରେଟ୍ ପୁରା 800 ଟଙ୍କା ପଡ଼ିଥିଲା, ବହୁତ ବଢ଼ିଆ ହେଇଛେ। ତ ଏଇତ ଭାତ ରାନ୍ଧିଛେ ଆମେ। ତ ଦେଖୁନ୍ ଭାତ, ତ ଭାତକେ ବେଶୀ ନା ଉଡ଼ାବାର କଥା, ଗ୍ୟାସ୍ ପଲେଇଗଲା ପଛେ ରାତିରେ ଖାଇଲା ବେଲକେ ନାଇଁ ଥଣ୍ଡା ହେଇଯିବା। ତ ମୁଇଁ ବାହାରକେ ଯାଇକିରି ଆପଣମାନଙ୍କୁ ଦେଖେଇନେମି, ଇହାଦେ ଧାନ ପିସା କେନ୍ତା ଚାଲୁଛେ। ସମସ୍ତେ କରୁଛନ୍, ତାର୍ ବାପା କର୍ମି ବୋଲୁଥିଲେ, ସୁଦାମ ଆସିଲେ ବେଲେ ନିକେ, ତାର୍ ବାପା ପଲେଇ ଆସିଲେ। ଆଉ ମୁଇଁ ତ ହେଟା ଟେକି ଟୁକା ନାଇଁ ପାରବା, ହେଥିର୍ ମୁଇଁ ନାଇଁ ଯାଇ, ମୁଇଁ ରନ୍ଧା ବଢ଼ା କର୍ମି ବେଲେ। ଏଟା ଦେଖୁନ୍ ଧାନକେ ଅଧା ତାର୍ ମାନେ ଛାନି ଇଟା କରିକିରି ନିକେ ବୁତରେଇକିରି ତାର୍ ମାନେ ପୋର୍ ଅଲଗେଇଛନ୍। ଆଉ ଏଇଟା ଧାନକେ ଫେର୍ ନାଇଁ ହେଲା, ପୁରା ତିନ୍ ଗଞ୍ଜ ହେଇଯାଇଥିଲାନ ବେଲେ ଆହୁରି ନାଇଁ ହୁଏ ଟାଇମ୍ ବେଲେ ଆଉ ନାଇଁ କରି। ହେଟା ଧାନ୍ ଦେଖୁନ୍, କେତେ ଲମ୍ବା ଲମ୍ବା ଧାନ୍ ଆମରଟା। ତ ଲମ୍ବା ଲମ୍ବା ଧାନ୍ ବେଲକେ ନାଇକେ ପୁରା ଲମ୍ବା ଲମ୍ବା ଚାଉଲ୍ ହଉଛେ। ଆଉ ଇଥର ଜନା ପଡ଼ବା ପୋଲ୍ ଅଲଗାଲେ ତାର୍ ମାନେ ବ୍ଲାକ୍ କଲର୍ ଚାଉଲ୍ ବାହାରବା କି ନି ଯେ। ସମସ୍ତେ କହେସନ୍ ନାଇଁ ବାହାରେ ବୋଲିକିରି, ତ ଆମରଟା ଦେଖମା କେନ୍ତା ହେବା ଯେ। ଆଉ ପୋଲ୍ ଦେଖୁନ୍ ଇଆଡ଼େ କେତେଟେ ପୁରା। ତ ଏଇଟା ପୋଲ୍ ଦେଖୁନ୍, କେତେଟେ ପୁରା ବାହାରିଛେ। ଆଉ ଆମର୍ ଡାଲିମ୍ ବି ନାଇକେ ପାଚଲାନ, ସେଦିନ ଦୁଇଟା ପାଚିଥିଲା ତୁଲନି, ଆଉ ଏଇଟା ବି ଦୁଇଟା ଦେଖୁନ୍ ପାଚଲାନ। ତ ଏଇଟା ବି ଦେଖୁନ୍ ପାଚଲାନ। ତ ଡାଲିମ୍ ଭଲ୍ ଲାଗ୍ସି ନା, ଆମର୍ ଗଛଟା ପୁରା ଇଥର ପୁରା ରେଡ୍ ରେଡ୍ ହଉଛେ। ଆର୍ ଆମର୍ ଛୁଟକୁ ଗଛେ ମିର୍ଚା ବି ଦେଖୁନ୍ ଫଲଲାନ। ତ ବାବୁକେ ଆଜିକା ମୁଇଁ ଦେଖଉଥିଲି, ମିର୍ଚା ଫଲଲାନ ଦେଖରେ ବାବୁ ବୋଲୁଥିଲି, ତ ଏଇଟା ଦେଖୁନ୍ ମିର୍ଚା। ତ ଇ ଗଛରେ କିନି ଦୁଇ ତିନି ଥର ହେଲାନ ଫଲୁଛେ। ତାର୍ ଆଖରି ଥିଲା ଆଉ ମିର୍ଚା କିନି ବହୁତ ରାଗ କରସି ପୁରା। ବନେ ଗୁଡ଼ା ଦେଖୁନ୍ ଫଲିଛେ, ଇଆଡ଼େ ବି ଦେଖୁନ୍ ଏଇଟା ଫଲିଛେ ମିର୍ଚା। ମିର୍ଚା ଆର୍ ମାୟା ଗଛ ଦେଖୁନ୍ କେତେ ବଡ଼ ହେଇଗଲାନ। ତ ଏଇଟା ସବୁ ତ ଘିଚି ନେବେ, ଯେତେବେଲେ ଇ ସାଇଡ୍ କେ ଧସକାବେ ନାଇଁ କେଁ, ଏ ସବୁ ଗଛ ଘିଚି ନେମି ବୋଲଥାନ୍ ତାର୍ ବାପା, ବେଲେ ଅଲଗା ସାଇଡ୍ ଆଡ଼େ ଜଗାମା ବୋଲୁଥିଲା। ଆମର୍ ଗୁଲାପ କହଡ଼ି ବି ଫେର୍ ଆସଲାନ ଦେଖୁନ୍। ତ ଗୁଲାପ ବି କହଡ଼ି ସବୁ ଆସଲାନ। ଆଉ ଇ ଗଛଟା ନାଇଁ କେଁ ଗମଲାରେ ରହି ରହି ନାଇଁ କେଁ ଦୁଇଥର ତିନିଥର ବଦଲାଲୁନ, ଫେର୍ ବି ଇଟା ଫାଟିଗଲାନ। ତ ଇଥର ମନ୍ଦିର୍ କେ ଗୁଟେ ଗଛ ଦେଲୁନ, ଆଉ ଗୁଟେ ଇଟା ବି ନେଇଯିବାର୍ ଲାଗି କହୁଛୁଁ ଇ ଗଛଟା। ତ ଯେତେବେଲେ ଏଇଟା ସବୁ ଇ ସାଇଡ୍ଟା ଯେତେବେଲେ ଭାଙ୍ଗି କରି ନାଇଁ କେଁ ଫିଲ୍ଡ ବାଇର୍ କଲେ କି ସବୁ ଗଛ ଜଗାଲେ ଭଲ୍ ଲାଗ୍ବା। ତ ଚାଲୁନ୍ ଦେଖେନେମି, ଆମର୍ ଧାନ୍ ପିସା ଚାଲଲାନ। ତ ଇନୁ ନାଇଁ କେଁ ପାଲ୍ ପକା ହେଇଛେ। ତ ଏଇଟା ଇନୁ ନାଇଁ କେଁ ଚାଉଲ୍ ତାର୍ ମାନେ ଆନିକି ରଖବାର୍ ଲାଗି ଇନୁ ତ ପାଲ୍ ବିଛେଇଛନ୍। ଆଉ ବାହାରେ ବି ଦେଖିବେ, ଚାଲୁନ୍। ତ ହେନୁ ନାଇଁ କେଁ ବିଲକୁଲ ବି ଆବାଜ ନା ଆସବାର୍, ତ ଘେଟା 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 କଲା, ମୁଇଁ ପଲେଇ ଆଇଲି। ଆଉ ଇଆଡ଼େ ଆଜିକା କେତେକା ଦୁଇ ଗଞ୍ଜ, ହଁ, ଦୁଇ ଗଞ୍ଜ ବେଲଛେ, ତିନ୍ ଗଞ୍ଜ ସିଝାଲେ ବେଲେ ତିନ୍ ପ୍ୟାକେଟ୍ ଚାଉଲ୍ ସିଝାଲି। ଆଉ ଦେଖୁନ୍ ଚାଉଲ୍ ସିଝେଇଛନ୍ ଏଇଟା, ଚାଉଲ୍ କହୁଛେଁ, ସରି ସରି, ଧାନ୍ ସିଝେଇଛନ୍ ଚାଉଲ୍ କରବାର୍ ଲାଗି। ତ ଆମର୍ ଧାନ୍ ଏନ୍ତା ସିଝାସନ୍, ଦେଖୁନ୍ ପୁରା ଭାତ୍ ଭାତ୍ ପୁରା ବାହାରି ଯାଇଛେ। ତ ଏନ୍ତା କରି ସିଝାଲା ପରେ ବଡ଼ ସିଝା ବୋଲସନ୍, ଆଉ ଏଇଟା ବଢ଼ିଆ ହେସି। ମୁଇଁ ତ ନାଇଁ ଜାନେ, ତାର୍ ଦାଦା ଏଇଟା କରସନ୍ ଆମରଟା ସବୁ ଧାନ୍ ସିଝା ସୁଝି। ଆର୍ ତାର୍ ନାନୀ ନାଇଁ କେଁ ଉଲ୍ଚି ଉଲ୍ଚା ଲାଗସନ୍, ଆମର୍ ସୁରେଖା ଘାଣ୍ଟସି, ଆଉ ମୋର୍ ପାଲି ଥିସି ରନ୍ଧା ବଢ଼ା। ତ ଦେଖୁନ୍ ପୁରା ଭାତ୍ ଭାତ୍ ହେଇଯାଇଛେ। ତ ଏନ୍ତା କରି ସିଝାସନ୍। ଏଟା ଗରମ ବି ଲାଗୁଛେ, ମୁଇଁ ହାତେ ଧରିଛେ ନା, ଏଟା ମତେ ଗରମ ଲାଗୁଛେ ପୁରା। ଆଉ ଇ ଚୁଲ୍ହିରେ ନାଇଁ କେଁ ସିଝେଇଥିଲେ ଧାନ୍। ତ ଧାନ୍ ତ ଫ୍ରେଣ୍ଡସ୍ ସିଝଉଛନ୍, ତାର୍ ମାନେ ପିସଉଛନ୍ ଚାଉଲ୍। ଆଉ ଚାଉଲ୍ଟା ମୁଇଁ ଦେଖଲି ଦୂରୁ ଯେ କି ନି ବଢ଼ିଆ ପୁରା ତାର୍ ମାନେ ସଫା ସଫା ଚାଉଲ୍ ବାହାରୁଛେ। ତ ମତେ ବି ଭଲ୍ ଲାଗଲା, ସଫା ଚାଉଲ୍ ପୁରା ବାହାରୁଛେ। ତ ବାଛବାର୍ ଲାଗି ନାଇଁ ପଡ଼େନ ମେନ୍ତା ଲାଗଲାନ। ତ ବାଛବାର୍ ଲାଗି ନାଇଁ ପଡ଼େନ। ଆଉ ଇହାଦେ କାଣା କରମି, ଆଉ ଜଷ୍ଟ ଟିକେ ଇଆଡ଼କେ ଯଦି ଚାଉଲ୍ ଚୁଲା ଦେବେ ବେଲେ ନିକେ ଧରିକିରି ମୁଇଁ ତାର୍ ମାନେ ଇଆଡ଼କେ ଆନି ଲାଗମି। ତ ଏତ୍କି କଥା ଲାଗମି ଫ୍ରେଣ୍ଡ, କାଁ ହେଲା ଯେ କହୁନ୍ ତ, ମୁଇଁ ବି ଟିକେ କାମ୍ କରି ଲାଗସି। କାମ୍ କରି ବେଲେ କାଣା କି ଚାଉଲ୍ ଦେବେ ବେଲେ ଇଆଡ଼କେ ଦୁହାରି ଲାଗମି, ସୁସ୍ଥ ଇଆଡ଼େ ନାଇଁ ପାରେ, ଇଆଡ଼େ କରି ଲାଗମି। ଆଉ ଆମର୍ ସୁରେଖା ବି କାଲିକା ହେ ପଡ଼ିଯାଇଛେ କି ନି, ବେଲେ ହେଥିର୍ ଲାଗି ସେ ବି କାମ୍ କରୁଛେ ବେଲେ ବହୁତ ହଇରାଣ ହେବା ଭିତିରି, ତ ମୁଇଁ ବି କରି ଲାଗମି ଯାଏସି କାମ୍। ତ ମୋର୍ ଘରର୍ ସବୁ ସରିଗଲାନ ବୋଲନ୍ ତ, ହେଥିର୍ ଲାଗି ମୁଇଁ ବି ଯାଉଛେ ଚାଉଲ୍ ଯେତେବେଲେ ଇଆଡ଼କେ ଦେବେ ନାଇଁ କେଁ, ଇଆଡ଼କେ ଆନି ଲାଗମି। ତ ଆପଣମାନେ ବ୍ଲଗ୍ରେ ଜୁଡ଼ିତନ୍ ଫ୍ରେଣ୍ଡ, ବହୁତ ଭଲ୍ ଲାଗ୍ବା। ଆଜିର ଛୋଟିଆଟେ ବ୍ଲଗ୍, ତାର୍ ମାନେ ଆଜିକା ଏଣ୍ଡ କରମି କି ନାଇଁ କହି ନାଇଁ ପାରେ। ଯଦି ଛୋଟେ ବ୍ଲଗ୍ ହେବା ବେଲେ କଣ୍ଟିନ୍ୟୁ କରମି, ସକାଲେ ଯାଇକିରି ଏଣ୍ଡ କରମି। ଆଉ ସକାଲର ସବୁ ଭ୍ୟୁ ବି ସବୁ ଜିନିଷ୍ ଦେଖାମି। ତ ଆପଣମାନଙ୍କୁ ଆଜିର ବ୍ଲଗ୍ଟା ବହୁତ ହିଁ ବଢ଼ିଆ ଲାଗ୍ବା। ଯଦି ଭଲ୍ ଲାଗଲା, ଲାଇକ୍, ସେୟାର, କମେଣ୍ଟ କରବାଟା ବିଲକୁଲ ନାଇଁ ଭୁଲବେ। ଯଦି କେହି ନୂଆ ଅଛନ୍ ବେଲେ ପ୍ଲିଜ୍ ଯାଇକିରି ସବସ୍କ୍ରାଇବ୍ କରିନେବେ, ସବସ୍କ୍ରାଇବ୍ ନାଇଁ କରନ୍ ବେଲେ। ଆଉ ଆପଣମାନଙ୍କ ଫ୍ୟାମିଲି ଫ୍ରେଣ୍ଡମାନଙ୍କ ସାଙ୍ଗେ ବି ସେୟାର କରିନେବେ। ଆଉ ମତେ କିନି ଥଣ୍ଡା ହେଇଛେ, ତ ମୋର୍ ଭଏସ୍ଟା ଆପଣମାନଙ୍କୁ ଅଡ଼ୁଆ ଶୁଭୁଥିବା। ତ ଥଣ୍ଡା ହେଇଥିଲେ ଏନ୍ତା ପୁରା ଗୁଟେ ଅଲଗା ଅଲଗା ଶୁଭ୍ସି। ଆଉ ଗୁଟେ ନୂଆ ଜିନିଷଟା ଆମର୍ ଘରେ ଲଗାଲେ ମିନାରେ କହେବା ତେଲ୍। ତ ପଛେ କେତେବେଲେ କିନି ପାଖ୍କେ ଯାଇକିରି ଦେଖିନେମି। ଆମର୍ ନେଟୱାର୍କ ତାର୍ ମାନେ ଜିଓର, ତାର୍ ମାନେ ଇଟା କାଣା କି କହେସନ୍, ଇଟା ଏୟାରଟେଲ୍ର ଲଗାଲେ ଆମର୍ ଘରେ ତାର୍ ମାନେ ନେଟ୍ ନାଇଁ ହଉଥି, ମାନେ ନେଟ୍ର ବହୁତ ପ୍ରୋବ୍ଲେମ୍ ହଉଥିଲା ବୋଲି କହୁଥିଲି, ଏତକର୍ ଆଉ ନାଇଁ ହୁଏ। ତ ଏୟାରଟେଲ୍ର ଲଗେଇଛନ୍, ତ ୱାଇଫାଇ ଅନ୍ କଲେ ମସ୍ତ ଘାକେ ଘାକେ ଭିଡ଼ିଓ ପଲଉଛେ। ତ ସେଟା କେନ ଲାଗିଛେ ଟିକେ ଜଷ୍ଟ ଦେଖି ନଉଛେ, ଉପରେ ଅଛେ। ତ ସେ ମସିନ୍ ଆଉ ଭିତରେ ବି ଲାଗିଛେ ଇନୁ, ତାର୍ ମାନେ ନେଟ୍ ପାଉଛେ ଇନୁ। ତ ପୁରା ଦନାଦନ ଇହାଦେ ଭିଡିଓ ଯିବା। ତ ଇନୁ ଲାଗିଛେ ମେସିନ୍ଟା, ଯେନ୍ଟା କି ଆମର ଏୟାରଟେଲ୍ରଟା। ତ ଇଟା କିନି ବହୁତ ନେଟ୍, ପୁରା ଭିଡିଓଟେ ଛାଡ଼ବ ବେଲେ କିନି 20-25 ମିନିଟ୍ର ଭିଡିଓଟେ ଯଦି ହେଲେ ବି କିନି ଘାକେ ଘାକେ ପଲଉଛେ। ଆଉ ଇଟା ଲଗେଇନେଲେ ବହୁତ ସୁବିଧା ହେଲା ମତେ ଇହାଦେ ଭିଡିଓ ବନାବାର୍ ଲାଗି ଇହାଦେ ବହୁତ ସୁବିଧା ହେଲା। ତ କାଲିକା ଆସିଥିଲେ ଲଗେଇ, ମୁଇଁ ଭିଡିଓ ବନାମି ବେଲି ଆଉ ପାସରି ନେଲି ଭିଡିଓ ବନାବାରଟା। ଲେକିନ୍ ହେଟା ଯେନ୍ ଯେନ୍ ମାନେ ନାଇକେ ଯାହାର ଘରେ ବି ନେଟ୍ ନାଇଁ ପାଇବାର, ଆରାମସେ ଲଗାବେ ବେଲେ କିନି ବହୁତ ବଢ଼ିଆ ନେଟ୍ ୟୁଜ୍ କରି ପାରବେ, ବହୁତ ବଢ଼ିଆ ଅଛେ। ତ ଆମରଟା ଜିଓର ଲଗାମୁ ବୋଲୁଥିଲେ ଆଉ ଏଇଟା କହିଥିଲେ ନ, ଲେକିନ୍ ଜିଓରଟା ନା ଆସବାର ତାର ବେଲେ ନାଇକେ ଏୟାରଟେଲ୍ ତାର ବାପା କହିଲେ କିନି ଆଇଛେ ବେଲେ ଏୟାରଟେଲ୍ର ଲଗେଇ ପକଉ ବେଲେ ତ ଲଗାଲୁ। ତ ହେଟା କିନି ବହୁତ ସୁବିଧା, ଇହାଦେ କିନି ପୁରା ହଟସ୍ପଟ୍ ଅନ୍ କରବ କିନି ପୁରା ଭିଡିଓ କି ଜାଣା ବି ଦେଖମି ପୁରା ଫଟାଫଟ ପୁରା ହଉଛେ। ତ ଚାଲ ଯିମା ଫେର୍ ବାହାରକେ, ମୁଇଁ ଟିକେ କାଣା କରି ଲାଗ୍ସି ଫ୍ରେଣ୍ଡ, ପଛେ ଆପଣମାନଙ୍କର ସାଙ୍ଗେ ଫେର୍ ମୁଇଁ କଥା ଲାଗୁଛେଁ। ତ ଫ୍ରେଣ୍ଡ, ଆମରଟା କିନି ପୁରା ରାଏତ୍ ହେଇଗଲାନ, ଆର୍ ଚାଉଲ୍ ଦେଖୁନ୍ କେନ୍ତା ହେଇଛେ ଆମର୍। ତ କେତେ ସାରା ଚାଉଲ୍ ଆହୁରି ଅଛେ ତାର୍ ଧାନ୍ ସିଝାବାର୍ ଲାଗି। ଆଉ ଇଥର ତ ଖାଲି ଚାଉଲ୍ ବାଛି ବାଛି ମରବାରଟା, ଚାଉଲ୍ ଗୁଟେ ଗୁଟେ ଭାଙ୍ଗି ବି ଯାଇଛେ ଦେଖୁନ୍। ବେଶୀ ଭଲ୍ ନାଇଁ, କେଁ ହେଲା ଆମେ ନାଇଁ ଜାନୁ ସିଝେଇ ସୁଝା ବେଲେ କିନି, ହେଥିର୍ଲାଗି ବେଶୀ ଭଲ୍ ବି ନାଇଁ। ଦେଖୁନ୍, ଭାଙ୍ଗି ଯାଇଛେ ଗୁଟେ ଗୁଟେ। ତ ଏଟା ଖୁଦ୍ ଖୁଦ୍ ବାଇଲଟା ଅଲଗେଇ ନେମା, ଚାଉଲ୍ ଚାଉଲ୍ ବାଇଲଟା ରାନ୍ଧମୁ, ବାକି ବାଛବାର୍ ଲାଗି ତ ସବୁଦିନ ପଡ଼ବା ମେନ୍ତା ଲାଗଲାନ। ତ ଦେଖୁନ୍, ଆମର ଅର୍ଣ୍ଣବ ବାହାରୁଛେ। ଏ ବଲେ ଆ ବାବୁ। ଏ ପଡ଼ବୁ, ପଡ଼ବୁ। ଦେଖୁନ୍, ଧାନ୍ର କାମ୍ ସବୁ ସରଲା, ମୁଇଁ ବି ଟିକେ ବାହାରି ଲାଗଲି ବୋଲୁନ୍ ତ। ଏବେ ମୋର୍ ଇଟା ବି ଛିଡ଼ି ଗଲାନ। ଜଏଣ୍ଟ ଥିଲା, ଛିଡ଼ି ଗଲା ଇହାଦେ। ଏଟା ଛାନି ନଉଛେ। ଆଉ ଅଧା ଅଛେ ଏଇଟା। ଆର୍ ଅଧା ଛାନି ସାରିନ। ତ ଇ ଖାଇବା ପରେ ନୁନ୍ ମିର୍ଚା ଦେଇକିରି ଭଲ୍ ଲାଗୁଛେ ଏଇଟା। ଆଉ ସେଟା ଦେଖୁନ୍, ମସଲା ବି ମୋର୍ ହେଇଗଲାନ ପୁରା ଲାଲ୍। ଏବେ ସବୁ ନେବୁ କେଁ? କେତେ ଟଙ୍କା? ଆଉ ଟିକେ ଦେମି ଏଇଟା। ମୁଇଁ ନି। ତ ମତେ ଖାଁସି ହଉଛେ। ତ ଏଟା ଛାନି ହେଇସାରିଲା, ଆଉ ଏଇଟା ଅଛି ଛାନି ନେମି। ଆଉ ମସଲା ତ ହେଇସାରିଲାନ, ପାଏନ୍ ବି ସେଟା ଗରମ କରିଛେଁ, ଦେଇନେମା। ଆଉ ଟାଇମ୍ ହେଇଗଲାନ 7:30 ପାଖାପାଖି, ସମସ୍ତେ ଫେର୍ ଖାଇବେ, ଅଟକିଛନ୍। ହେଇଗଲା ମୋର୍ ମିଲ୍ ମେକର୍। ତ ଦେଖୁନ୍, ମସଲା ନୁ ପୁରା ମସ୍ତ ଫ୍ରାଏ ହେଇଛେ ନା, ପୁରା ମସ୍ତ ହେଇଛେ। ମଟନ୍ ବାଗିର୍ ହେଇଛେ କି ନି ପୁରା? ମତେ ତ ହେନ୍ତା ଲାଗୁଛେ, ଟେଷ୍ଟଟା ବି ବହୁତ ଭଲ୍ ଲାଗ୍ବା। ତ ଦେଖୁନ୍ ମଟନ୍, ସେକେଣ୍ଡ ମଟନ୍ ବୋଲୁନ୍ ତ। ତ ଏଇଥି ଏବେ ଲାଷ୍ଟକେ ଆଉ ଚଟନି ପତ୍ର ଦେଇକିରି ତାର ମାନେ ରଖିନେନି। ତ ହେଇଗଲା। ତ ଟାଇମ୍ ତ ନାଇଁ ଭିତରେ ଇହାଦେ ନା ଖାନ୍, ତ କେତେବେଲେ ଖାଇବେ ପଚରାମା ଆଉ ଖାନା ପିନା ଫେର୍ ଦେମା। ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ ବଢ଼ିଆ ଥିବେ, ଆମେ ବି ଭଲ୍ ଅଛୁଁ। ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ ଆମ ଚ୍ୟାନେଲ୍ ସସ୍ମିତା ସମ୍ବଲପୁରୀ ବ୍ଲଗ୍କେ। ତ ସକାଲୁ ମୁଇଁ ଉଠି ସାରିନ, ଉଠିକରି ପୁରା ଆରାମସେ ମୁଡ୍ ମୁଡା ଟିକେ ସଫା କରିକରି ଗାଧେଇ ସାରିଲିନ ପୁରା ଫ୍ରେଶ୍। ଆଉ ଯେନ୍ ଥଣ୍ଡା ଲାଗୁଛେ ନା କହନ, ମୁଇଁ ତ ମୋର୍ ସ୍କାର୍ଫକେ ବିଲକୁଲ ବି ନାଇଁ ଛାଡ଼ବା। ତ ସ୍କାର୍ଫକେ ମୁଇଁ ଉଢ଼ିଛେଁ, ଆଉ ବେଡ୍ ବି ସଫା କରି ସଲାନ ବାଇଲଟା ବଲୁନ୍ ତ, ଆଉ ଟିକେ ଟିକେ ଜଷ୍ଟ ଅଛେ, ଟିକେ ଖାଲି ଝାରି ନେମି। ଆଉ ରନ୍ଧା ନାଇକେ ମୁଇଁ ଚାଉଲ୍ ବରା, ତାର୍ ମାନେ ଆମର୍ ସାନଟା ବନଉଛେ, ଆଉ ମୁଇଁ ବାବୁମାନଙ୍କର୍ ଲାଗି ରନ୍ଧା ବଢ଼ା ଆରମ୍ଭ କରିନେଲିନ। ସେମାନେ ଯିବେ ସ୍କୁଲ, ଆଜିକା ତାକର୍ ସାମୂହିକ ଭୋଜନ ଅଛେ, ତ ସେମାନେ କିନି ଆଲୁ ଭର୍ତ୍ତା ଆଉ ଦାଏଲ୍ ଧରିକିରି ଯିବେ। ତ ମୁଇଁ ଆଲୁକେ ସିଝେଇ ନେଇଛେଁ, ଭାତ୍ ବି ଗୁଟେ ଆଡ଼େ ବସେଇ ନେଇଛେଁ। ତ ଚାଲୁନ୍ ଫେର୍ ଯିମା ରନ୍ଧା ଘରକେ, ଆଉ କାଣା କାଣା କଲି ସବୁ କିଛି ଦେଖାମି ଆପଣମାନଙ୍କୁ। ଆଉ ବାବୁମାନେ ଯାଇଛନ୍ ଟିଉସନ୍, ତାର୍ ବାପା ସମସ୍ତେ ଆମେ ଗାଧେଇ ସାରିଲୁନ, ଆଜିକା ଆମର୍ ପହ୍ଲା ରୁଇବେ। ତ ତାର୍ ବାପା ବି ଏନ୍ତା ଲେବର୍ କହେବାର୍ ଲାଗି ଯାଇଛନ୍ ମେନ୍ତା ଲାଗୁଛେ, କେନ୍ ଆଡ଼େ ଗୁଟେ ନେନ। ତ ତାହାକୁ ନାସ୍ତା ପତର୍ ନୁହେଁ ଦିଅନ୍ତେ ଦେମି ହାତେ, ତ ଖାଇ ପିଇକିରି ସେମାନେ ଯିବେ ତେହେରୁ। ଆଉ କାଲିକା ମୁଇଁ ଭାବୁଛେଁ ଗାଁ ଯିବାର୍ ଲାଗି, ତ ହେନ୍ତା କାମଟେ ଅଛେ, ଯିମି ମୁଇଁ। ତ ତାର୍ ବାପା ନାଇଁ ଜାନ୍ ମେନ୍ତା ଲାଗୁଛେ, ତାର୍ ବାପା ଯଦି ଯିବେ ବେଲେ ତାର୍ ଆର ଦିନ ଆଡ଼େ ଯିବେ, ତ ମୁଇଁ କାଲିକା ଯିମି, ବସ୍ରେ ଯିମି ମେନ୍ତା ଲାଗୁଛେ। ତ ନୁହେଁ ମୁଇଁ କହେତେ ତାର୍ ବାପା ବୋଲୁନ୍ ତ, ଆପଣମାନଙ୍କୁ ପହଲା ମୁଇଁ କହି ନଉଛେ। ତ ସେ କାଣା ବୋଲବେ ନୁହେଁ ପଚରାତେ, ଦୁଇପହରେ କାଣା ବୋଲବେ, ତ ହେଥିର୍ଲାଗି ଭାବିକରି ତାହାରୁ ଯିମି। ଆଉ ରନ୍ଧାବଢ଼ାରେ ତାର୍ ମାନେ ସମସ୍ତଙ୍କରଟା ନିକେ ପଛେକା ରାନ୍ଧମି, ଇହାଦେ ନାଇଁ ରାନ୍ଧୁନ। ଖାଲି ବାବୁମାନଙ୍କର୍ ଲାଗି ରାନ୍ଧିଛେଁ, ଆଉ ସିଟି ତିନିଟା ଚାରିଟା ମାରଲା ଦେଖମି ଅଛେ, ଆଲୁ ସିଝଲାନ କି କାଣା ଯେ, ଫେର୍ ଆପଣମାନଙ୍କର ସାଙ୍ଗେ ମୁଇଁ କଥା ଲାଗମି। ଖରା ବି ଦେଖୁନ୍ ଆସିଲାନି। ସେ କିନି ଏଟା ତେଲ୍ ଭରୁଛନ୍, ତେଲ୍ ଭରୁଛନ୍ ତାର୍ ମାନେ ଗାଡ଼ି ଥି ଭରବାର୍ ଲାଗି। ଆଉ ସିଆଡ଼େ ମୋର୍ ଭାତ୍ ବି ଫୁଟଲାନ। ଇଆଡ଼େ ଦେଖୁନ୍, ଚାଉଲ୍ ବରା ଛନା ଚାଲିଛେ। ଏଟା ମୋର୍ ଆଲୁ ଅଛି, ଭାତ୍ ବନାବାର୍ ଲାଗି ତେଲ୍ ଗରମ୍ ହେଲେନ, ଆଉ ଅଧଘଣ୍ଟା ସବୁ ପିଆଜ୍ କାଟିଛେଁ, ଆଲୁ ସିଝିଲେ ଦେମି। ତ ଇହାଦେ କର୍ମା ଭର୍ତ୍ତା। କାଣା ବୋ? ଖରାପ ହେଇଗଲା। ହାତୀ। ବାବୁମାନେ ଆସିଥିଲେ ନ, ମୁଇଁ ହେଥିଲାଗି କିଛି ଦେଖେଇ ନାଇଁ ପାରିଲି। ତ ଏଇଟା ମୁଇଁ ରାନ୍ଧଲି, ଫୁଲକୋବି ଚିପ୍ସ ବନାଲି, ଆଉ ଇଆଡ଼େ ଦାଏଲ୍ ଟିକେ କଲି, ଆଉ ଆଲୁର ଭର୍ତ୍ତା, ଯେନ୍ଟା ତାକର୍ ସାମୂହିକ ଭୋଜନ ଅଛେ, ସେମାନେ ଧରିକି ଯିବେ ସ୍କୁଲ। ତ ଏଇଟା ତାକର୍ ଖାନା ରେଡି। ତ ସେମାନେ ଦୁଇ ଭାଇ ଆସିକରି ନାସ୍ତା କରି ସାରିଲେନ ଆଉ ଗାଧଉଛନ୍। ଗାଧି ସାରିଲା ପରେ ତେହେରୁ ଆସିବେ ଆଉ ଖାଇବେ। ଥଣ୍ଡା ହଉଛେ, କହୁନ୍ ନାଇନ, ବହୁତ ଥଣ୍ଡା ହଉଛେ। ରନ୍ଧା ବଢ଼ା ଦେଖାମି ବୋଲୁଥିଲି, ବାବୁମାନେ ଆସିଗଲେ, ସେମାନେ ବି ଟିକେ ମୋବାଇଲ ଦେଖସନ୍ ବେଲେ ମୋବାଇଲ ତ ମୋର୍ ଗୁଟେ, ଏଇଥୁ ଏକା ଭିଡିଓ ବନାସି, ଏଇଥୁ ଏକା ଛୁଆମାନେ ଦେଖସନ୍, ସବୁ କିଛି ଗୁଟେ ମୋବାଇଲରେ ମୁଇଁ କରସି। ତାର୍ ବାପା ତ ତାକରଟା ଧରିକି ଯାଏସନ୍, ସେ ତ ନାଇଁ ଦିଅନ୍। ତ ହେଥିର୍ ଲାଗି ଛୁଆମାନଙ୍କୁ ଟିକେ ବି ନାଇଁ ଦେଲେ ଭଲ୍ ନାଇଁସେ, ସବୁବେଲେ ଭିଡିଓ ବନାମି ବୋଲି ହେ ଚକରରେ ରହେବ ବେଲେ ନିକେ ଛୁଆମାନଙ୍କର ବି ମନ୍ ଖରାପ ହେଇଯିବା। ତ ସେମାନେ ଟ୍ୟୁସନ୍‌ନୁ ଆସିଲେ ଟିକେ ବି ମୋବାଇଲ ଦେଖସନ୍ ବୋଲୁନ୍ ତ, ଆର୍ ଟାଇମ୍ ନା ପାନ୍। ତ 8:30କେ ଟ୍ୟୁସନ୍‌ରୁ ଆସିବେ, ଟ୍ୟୁସନ୍‌ରୁ ଆସିଲା ପରେ ନାସ୍ତା କରୁନ୍ କରୁନ୍ ଯେନ୍ ମୋବାଇଲ ଟିକେ ଦେଖସନ୍, ଆଉ ଫେର୍ ଦୁହି ଭାଇ ଗାଧି ପଲାସନ୍। ଗାଧିକିରି ଆସୁନ୍ ଆସୁନ୍ 9 ବାଜି ଯାଏସି, ଅଧା ଘଣ୍ଟା ତ ବାଧ୍ୟ ଗାଧିବେ ଆଉ ଆସିଲେ ତାହେରୁ ନାସ୍ତା କରି ସାରିଥିସନ୍, ତାହେରୁ ଭାତ ଖାଏସନ୍। ଏଟା ଭାତ ମୁଇଁ ଆନି ନେଲିନ, ଖାଇବେ ଇହାଦେ। ଆଉ ଟିଫିନ୍ ବି ତାକର୍ ରେଡି କରି ସାରିଲିନ, ସେମାନେ ଧରିକି ଦୁଇ ଭାଇ ଯିବେ। ଆଉ ଯିବେ ଯେ ପୁରା ସେ ଦେଖୁନ୍ 4 ବଜେ ଆଇବେ, 4 ବଜେ ଆଇବେ କି ନାଇଁ ଆଇବେ, ସିଧା ସେ ଡ୍ରେସ୍ ପତର୍ ନାଇଁ ଖୁଲିଥିବେ ନ, ଟିକେ ହେନ୍ତା କାଣା ଟିକେ ଖାନା ପିନା କରି ପକାସନ୍ ଆଉ ଟିକେ ଜଷ୍ଟ ଖାଇ ସାରିଥିବେ ନ କି ନି, ସାଙ୍ଗେ ସାଙ୍ଗେ ଫେର୍ 4:30କେ ଟ୍ୟୁସନ୍ ପଲାସନ୍। ତ ହେଥିର୍ଲାଗି ତାକର୍ ଟାଇମ୍ ନାଇଁ ମିଲେ। ଆର୍ ରାତିକେ ମୋବାଇଲ୍ ଦେଖସନ୍ କି ସକାଲେ ଟିକେ, ହେଥିର୍ଲାଗି ମୁଇଁ ଛୁଆମାନଙ୍କୁ ବେଶୀ ବି ମନା ନାଇଁ କରେ, ଟିକେ ଟିକେ ମନା କରସି ବୋଲୁନ୍ ତ, ବେଶୀ ମୋବାଇଲ୍ ନାଇଁ ଦେଖ ଏନ୍ତା ସେନ୍ତା ବୋଲସି। ବାକି ଟିକେ ଯଦି ନାଇଁ ଦେଖିବେ ବେଲେ ଆମେ ମାନେ ବଡ଼ ଲୋକ୍ ତ ମୋବାଇଲ୍ ନାଇଁ ଦେଖିଲେ କେନ୍ତା ଲାଗେ, ଛୋଟ୍ ଛୁଆମାନେ ମାନେ ଆଉ ଜାନବେ କେଁ? ତ ହେଥିର୍ଲାଗି ସେମାନେ ଟିକେ ଦେଖସନ୍ ମୋବାଇଲ୍। ତ ଇହାଦେ ବଲ୍ ଖେଲ୍ ଚାଲିଛେ ଆମର୍ ଗାଁନୁ ବେଲେ କିନି, ସେମାନେ ବେଶୀ ମୋବାଇଲ୍ ଦେଖି ନାଇଁ ପାରବା, ସେନ୍କେ ଟିକେ ଫେର୍ ଆଏସନ୍ କି ଟ୍ୟୁସନ୍‌ନୁ ସାଙ୍ଗେ ସାଙ୍ଗେ ପଲାସନ୍। ତ କାଲିକା ମୁଇଁ କହୁଥିଲି ଟ୍ୟୁସନ୍ ଯାଇଛନ୍ ବୋଲି, ଲେକିନ୍ ଟ୍ୟୁସନ୍ ନାଇଁ ଯାଇ, ତାର୍ ବାପାକେ କହେଲେ, ଆଉ ବାପା ଆଜକା ଦିନେ ଦେଖମୁ, ଦିନେ ଦେଖମୁ ବୋଇଲେ, ଆଉ ସେମାନେ ଦୁଇ ଭାଇ ବଲ୍ ଖେଲ୍ କେ ଦେଖି ଯାଇଥିଲେ। ମୁଇଁ ଯେତେବେଲେ ବାହାରକେ ବାହାରଲି ନିକେ ଧାନ୍ ଯେନ୍ ପିସୁଥିଲେ, ଅର୍ଣ୍ଣବ ପଲେଇ ଆଇଲା, ଟାଇମ୍ ନାଇଁ ହେଇତେ କେନ୍ତା ପଲେଇ ଆଇଲା ଗା ମୁଇଁ ଭାବଲି। ତ ଯେନ୍ତା ପଲେଇ ଆଇଲା ବେଲେ ତାହେରୁ ମୁଇଁ ଏଟା କହେଲି ତାହାକେ, ଏ ଟ୍ୟୁସନ୍ ନାଇଁ ଯାଇ କେଁ ବୋଇଲି ବେଲେ ସେ ହଁ ମମି ଟ୍ୟୁସନ୍ ନାଇଁ ଯାଇ ଆଜିକା, କାଲିକା ଯିମି ବୋଇଲା। ତ ସବୁବେଲେ କେତେ ହେଲେ ଛୁଆମାନଙ୍କୁ ଝଗଡ଼ା ଲାଗବ କି ଭଲ୍ ନାଇଁ ଲାଗେ, ଆଉ ଛୁଆମାନେ ଦିନେ ଦିନେକେ ବଡ଼ ହେଇ ବସଲେନ, ସବୁବେଲେ ଗାଲି ଦେଲେ ବି ଭଲ୍ ନାଇଁ, ତାକର୍ ମାଇଣ୍ଡ ଖରାପ ହେଇଯିବା। ତ ହେଥିର୍ଲାଗି ମୁଇଁ ବି ବେଶୀ ଗାଲି ନାଇଁ ଦେବା, ଟିକେ ମୋର୍ ରାଗକେ ବୋଲୁନ୍ ତ ମୁଇଁ କଣ୍ଟ୍ରୋଲ କରୁଛେଁ। ତ ଚାଲୁନ୍ ଫେର୍ ଭିଡିଓ କଣ୍ଟିନ୍ୟୁ କରୁନ୍। ଖାଇ ବି ସାଇଲେନ ଅଧା, ଗାଧିକିରି ଆସଲେ। ତ ଆଲୁ ଭର୍ତ୍ତା ଭଲ୍ ଲାଗୁଛେ ବାବୁ? ଆଲୁ ଭର୍ତ୍ତା ଆଉ ହେଟା ଫୁଲକୋବି ତ ନାଇଁ ବିଲଛନ୍ ବେଲେ ହେଥିର୍ଲାଗି ନାଇଁ ଦେଇ ବାବୁ। ହଁ? ଫୁଲକୋବି ସ୍କୁଲ କେ ନାଇଁ ଦେଇ, ଆଲୁ ଭର୍ତ୍ତା ଦେଲ। କି ଭର୍ତ୍ତା କିରେ? କିଛି ନାଇଁ ହୋଇ ଯେ, ମେହେନ୍ଦି ତୁନ୍ ଦେଇ ପାରଲା ତ ମୁଇଁ ତତେ। ଯେନ୍ଟା କହିଛନ୍ ସେଟା ନେବ, ଆଉ ସ୍କୁଲ ଅଲଗା ଜିନିଷ ନେବ ନା କାଲି କହ। କାଲି ଦେବି। ତ ଏମାନେ ଦୁଇ ଜଣ ଖାଉଛନ୍। ତ ବାବୁ, ବୋତଲ ଅଲଗା ପେନ୍ ଅଛେ କି ବେଟା? ତ ଏମାନେ ଖାଇକରି ଇହାଦେ ଯିବେ ସ୍କୁଲ, ଆଉ ତାର ବାପା ନାଇଁ, ତୋର ବାପା ସାଙ୍ଗେ ଯିବୁ କି ତୋର ଦାଦା ସାଙ୍ଗେ ଯିବୁ ଯେ? ଫୋନ୍ କରିକି ପଚରାମା। ମୋର୍ ବାପା ସାଙ୍ଗେ ଯିବ। ତ ଫ୍ରେଣ୍ଡ, ମୁଇଁ ଫୋନ୍ କରିନେସି, ବାବୁ ମାନେ କାର୍ ସାଙ୍ଗେ ଯିବେ ପଚରିନେସି, 9:30 ପାଖାପାଖି ହେଇଗଲାନ। ତ ଇ ଖାଉଛେ। ଏଟା ସବୁ ଉଦାଟା ମାନେ ପକେଇଛନ୍, ସବୁ ଇହାଦେ ନେଇକିରି ସୁଖାମି। ଟାବେଲ୍ ମାନେ ବୋଲୁନ୍ ତ ଇହାଦେ ପିନ୍ଧିକିରି ଗାଧିଥିଲେ, ଆଉ ଏଟା ତାକର୍ ପ୍ୟାଣ୍ଟ ସାର୍ଟ ବାହାର କଲେନ, ପିନ୍ଧିକରି ଯିବେ ସ୍କୁଲ। ରୋଟି ବି ବାଛି ସାଇଲେନ, ତ ଇହାଦେ ଖାଲି ଯିବେ। ଆମର ଏ ଶାଢ଼ୀଟା ନେଇକି ଆମେ ରଖିଛେ ହେନ୍ତା, ତ ଇହାଦେ ଆଇରନ୍ ଦେମି ଆଜିକା ବେଲହୁ, ଟାଇମ୍ ପାଇମି ବେଲେ ଆଇରନ୍ ଦେମି ଆଉ ରଖି ପକାମି। ତ କାଲିକା ଯିବାର ଅଛେ ବେଲେ ସବୁ ସାଇଜ୍ କରି ରଖିନେମା, ନହେଲେ ଆଉ ମୂଷା ମୂଷି କାଟିନେଲା ବେଲେ କାହିଁ ରହି ନାଇଁ ପାର। ତ ଏଇଟା ଆସି ମୁଇଁ ଶୁଖେଇ ନେସି। ସ୍କୁଲକେ ଯିବାର ଲାଗି ଦେଖୁନ୍ ବାହାରି ଗଲେନ, ତ ବ୍ଲଗ୍‌ଟା ଇନୁ ଏଣ୍ଡ କର୍ମା, ଆଉ ଗୁଟେ ବ୍ଲଗ୍ ଷ୍ଟାର୍ଟ କର୍ମା ଫ୍ରେଣ୍ଡ। ଟାଟା, bye bye.